ଜୟ ମା ସମଲେଇ। ତ ଏଇଟା ଦେଖିପାରୁଥିବେ, ଏଇଟା ବହୁତ ଦିନ ପରେ ଏଇଟା ଫେର୍ ଭିଡିଓଟେ ଷ୍ଟାର୍ଟ କରିଦେଲି। କାଁ କର୍ମା, ଦେହ ମଝିରେ ମଝିରେ ଖରାପ ହେଇଯାଉଛି ବୋଲେ ଭିଡିଓ ମାନେ କରିକି ଥୋଇ ଦଉଛେ ଆଉ ଭିଡିଓ ମାନେ ଦେଇ ନାଇଁ ପାରବାର୍। ତ ଏଇଟା ଦେଖିପାରୁଥିବେ, ଏଇଟା କି ବାହାରେ ଟିକେ ବୁଲିକିରି ପଳେଇ ଆଇଲୁ। ତ ଏଇଟା ଭଲ ଲାଗଲା ବୋଲେ ଟିକେ ଯାଉଁ ବାହାରେ ବୁଲିକିରି ଆଇମା ବୋଲୁ, ଆଉ ଏଇଟା ପଳେଇ ଆଇଲୁ ଡିନରରେ। ଡିନରରେ ପଳେଇ ଆଇଲୁ ଯେ ଏଇଟା ଦେଖୁନ୍, ଆମେ ଟିକେ ଅର୍ଡର କରୁଛୁ କାଣା କାଣା ଖାନା ପିନା ଲାଗି। ଆଉ ଏନ୍ତା ଛୁଆମାନଙ୍କୁ ନେଇକି ତ ମଜା ମଜଲିସରେ ଥିସି ମଝିରେ ମଝିରେ, ସବୁଦିନ ଘରେ କେତେ ବସିଥିବା ବୋଲିକିରି। ତ ଏଇଟା ଦେଖୁନ୍, ଆସି ଆଇଲା ଆଗ ପହିଲା କିରି ପାମ୍ପଡ଼। ପାମ୍ପଡ଼ ପରେ ଫେର୍ ଏଇଟା ଅର୍ଡର ହେଇଯିବା ଚଣା ଡ୍ରାଏ। ଚଣା ଡ୍ରାଏ ପରେ ଏଇଟା ଫେର୍ ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ ଆଇଟମ୍ ମଗା ହେବା, ଏଇଟା ଖାନା ବି ହେବା। ତ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ଥାଉନ୍। ଆଉ ବେଶୀ କିଛି ଭିଡିଓକେ ବି ନାଇଁ ଲମ୍ବାବାର ମୁଇଁ, କାଁ କର୍ମା, ମାନେ ମତେ କଣ୍ଟେଣ୍ଟ ହିଁ ବି ନାଇଁ ଆସି ପାରବାର୍, ଦେହ ବି ଖରାପ ହେଇଯାଉଛି ବୋଲିକିରି ଏଥିରେ ମୁଇଁ କଣ୍ଟେଣ୍ଟ ମାନେ ବି ଆଣି ନାଇଁ ପାରବାର୍। ତ ସେ ଯାହା ବି ମୁଇଁ ଭିଡିଓ ଆଣୁଛେ, ପ୍ଲିଜ୍ ଭିଡିଓକେ ସପୋର୍ଟ କରୁନ୍। ଆଉ ଆଗକେ ଆଗକେ ଦେହଟା ତ ସବୁଦିନ ଖରାପ ହେଇକି ନାଇଁ ରହେ, ତ ଆଗକେ ଆଗକେ ଭଲ୍ ଭଲ୍ ଭିଡିଓ ମାନେ ବି ଆସବା, ପ୍ଲିଜ୍ ସପୋର୍ଟ କରୁନ୍। ତ ଇନ ଫେର୍ ଏଇଟା ପଳେଇ ଆଇଲା ଚିକେନ କବାବ। ଇନ ଦେଖୁନ୍, ମୋର୍ ପୁଅ ବସିଛେ ଇଆଡ଼େ, ଫେର୍ ଯିବା ମଝିକେ। ସେ ମଝିକେ ଯିବା ରିଜନଟା ହଉଛେ, ସେ ମଝିକେ ଗଲେ କ୍ରିକେଟ ବି ଦେଖବା, ହେଥିଲାଗି ବୋଲିକିରି ଇଆଡ଼େ ତାର୍ ବାପା ଧରିକିରି ମୋବାଇଲଟା କ୍ରିକେଟ ଦେଖୁଛନ୍ ବୋଲିକିରି ସେ ହେଥିରେ ଜଗି ଦେଇଛେ। ମୁଇଁ ଇଆଡ଼େ ବସଲେ କ୍ରିକେଟ ଦେଖି ନାଇଁ ପାରବା ବୋଲି, ବହୁତ କ୍ରିକେଟ ପ୍ରେମୀ ଆଏ ତ, ହେଥିଲାଗି ବୋଲେ। ଏଇଟା ଦେଖୁନ୍, ସବୁ ମେନ୍ ଡିଶ୍ ମାନେ ବି ଆସିଗଲାନ। ତ ଏଇଟା ଆମେ ଖାଉଛୁ, ଆପଣମାନେ ଏନ୍ଜୟ କରୁନ୍। ଆଉ ଭିଡିଓରେ ନୂଆ ଅଛନ୍ ବୋଲେ ଯାଇକିରି ପ୍ଲିଜ୍ ସବସ୍କ୍ରାଇବ୍ କରୁନ୍, ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡ ସମସ୍ତଙ୍କ ସହ ସେୟାର କରିଦଉନ୍, ଆଉ ମୋ ଚ୍ୟାନେଲକେ ବହୁ ମାତ୍ରାରେ ସପୋର୍ଟ କରୁନ୍। ତ ରଖୁଛେଁ, ବାଏ ବାଏ। ସଭେ ଖାଇସାରଲେ। ବାପା ପଲେଇକି ତାକର୍ ଥାଲି ବି ଉଠା ସରଲାନ। ଇ ମୁନୁଷଟାର ସରବାର୍ ହିଁ ନାଇଁ। ଚିକେନ୍ ପିସେ, ନାଇଁ ନାଇଁ, ମସଲା, ହାଡ଼, ମୋର୍ ମସଲା।